ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ଦେଶକେ ଜରାୟୁ କର୍କଟ ମୁକ୍ତ କରବାର୍ ଲାଗି ଆଏବା କାଲ୍ ଟୀକାକରଣ ଅଭିଯାନର ଶୁଭାରମ୍ଭ କରବେ ପ୍ରଧାନମନ୍ତ୍ରୀ। ହୀରାକୁଦନ କ୍ଷେତ୍ର ପରିଦର୍ଶନ କରିକରି ବିଭାଗୀୟ ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କଲେ ମହାନଦୀ ଜଳବିବାଦ ଟ୍ରିବ୍ୟୁନାଲ ସଦସ୍ୟ। ଆଶାକର୍ମୀମାନେ ସେବା ଆଉ ବିଶ୍ୱାସର ପ୍ରତୀକ ଆନ୍, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ଧାରିଚ୍ ସମିଆ ଆଘନୁ ଓଡ଼ିଶାକେ ନକ୍ସଲ ମୁକ୍ତ କରାଯିବା, କହେଲେ ପୁଲିସ ମହାନିର୍ଦ୍ଦେଶକ। ଏଥର ପୂରା ଖବର। ଦେଶକେ ଜରାୟୁ କର୍କଟନୁ ମୁକ୍ତ କରବାର୍ ଲାଗି ଆଏବା କାଲ୍ଠାନୁ କିଶୋରୀମାନଙ୍କୁ ଜରାୟୁ କର୍କଟ, ସର୍ଭାଇକାଲ କ୍ୟାନ୍ସର ନିରୋଧୀ HPV ଟୀକା ଦିଆଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇ ଟୀକାକରଣ କାର୍ଯ୍ୟକ୍ରମର ଶୁଭାରମ୍ଭ କରବେ। ଉଦ୍ଘାଟନୀ ସମାରୋହତି ଭୁବନେଶ୍ୱରନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଆଭାସୀ ଜରିଏ ଯୋଗ ଦେବେ ବୋଲି ଜଣାପଡ଼ିଛେ। ଅଭିଯାନଥି 14 ବଛର ବୟସ ତକ୍ ଟୁକେଲ୍ ଛୁଆମାନଙ୍କୁ ଗୁଟେ ଡୋଜ୍ ଟୀକା ଦିଆଯିବା। ଇଥିର୍ ଲାଗି ଗୁଟେ ସ୍ୱତନ୍ତ୍ର ମାର୍ଗଦର୍ଶିକା ତିଆର କରାଯାଇଛେ। ଓଡ଼ିଶାନ ପହେଲା ଖେପେ 3 ମାସ ଭିତରେ ରାଜ୍ୟର 2.5 ଲାଖ କିଶୋରୀଙ୍କୁ ଇ ଟୀକା ଦିଆଯିବା। ସେଥିର୍ ଲାଗି ଏବ୍ ତକ୍ 1,90,000 ଟୀକା ରାଜ୍ୟକେ ଆସିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ନୂଆଦିଲ୍ଲୀନ ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ନୀତିନ ନବୀନଙ୍କୁ ଭେଟିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଶ୍ରୀ ନବୀନଙ୍କର ସାଙ୍ଗେ ବହୁତଟେ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗଥି ଆଲୋଚନା କରିଛନ୍। ଓଡ଼ିଶାନ ସଂଗଠନର ସମନ୍ୱୟକେ ବରକସ୍ କରବାର୍ ସହିତେ ଉନ୍ନୟନମୂଲକ ପଦକ୍ଷେପମାନକୁ ତୁର୍ତି କରବାର୍ ବାବଦେ ଆଲୋଚନା କରିଛନ୍। ସୁଶାସନ, ସମାବେଶୀ ଉନ୍ନତି ଆଉ ରାଜ୍ୟର ଲୋକମାନଙ୍କର କଲ୍ୟାଣ ଲାଗି ସରକାରଙ୍କର ସାମୂହିକ ପ୍ରତିବଦ୍ଧତାକେ ଇ ଅବସରେ ଶ୍ରୀ ମାଝୀ ଉଲ୍ଲେଖ କରିଛନ୍ ବୋଲି ସାମାଜିକ ଗଣମାଧ୍ୟମଥି ସୂଚନା ଦେଇଛନ୍। ଓଡ଼ିଶା ଛତିଶଗଡ଼ ମହାନଦୀ ଜଳ ବିବାଦ ଟ୍ରିବ୍ୟୁନାଲର 10 ଜନିଆ ସଦସ୍ୟ ସମ୍ବଲପୁର ଆସିକରି ଆଏଜ୍ ହୀରାକୁଦ ଜଳଭଣ୍ଡାର ଆଉ ମହାନଦୀ ଇଲାକା ବୁଲି ଦେଖିଛନ୍। ଟ୍ରିବ୍ୟୁନାଲର ଅଧ୍ୟକ୍ଷ ଜଷ୍ଟିସ୍ ବେଲା ଏମ୍ ତ୍ରିବେଦୀ, ଜଷ୍ଟିସ୍ ରବି ରଞ୍ଜନଙ୍କର ସହିତେ ସବୁ ସଦସ୍ୟ ଆଏଜ୍ ସକାଲ ବେଲା ହୀରାକୁଦ ଅଶୋକ ନିବାସନ ଗୁଟେ ବୈଠକ କରିଥିଲେ। ବୈଠକଥି ସମ୍ବଲପୁର ଆଉ ବରଗଡ଼ ଜିଲ୍ଲାପାଳ, ଓଡ଼ିଶା ଛତିଶଗଡ଼ ଜଳସମ୍ପଦ ବିଭାଗର ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ମହାନଦୀ ଉପରମୁଡ଼େ ଛତିଶଗଡ଼ର ବେରେଜ୍ ତିଆର ହେବାର୍ନୁ ପାନିର୍ ଧାର୍ କେତେ କମିଛେ ଆଉ ଇଥିର୍ ଲାଗି ଓଡ଼ିଶା କେତେ ପ୍ରଭାବିତ ହେଉଛେ, ସେ ବାବଦେ ଓଡ଼ିଶାର ଅଧିକାରୀମାନେ ତଥ୍ୟ ଉପସ୍ଥାପନ କରିଥିଲେ। ବୈଠକ ଉତରୁ ଟ୍ରିବ୍ୟୁନାଲର ସଦସ୍ୟମାନେ ହୀରାକୁଦ ଡେମ୍ର ଡେବ୍ରି ଫାଲର ସ୍ପିଲୱେ, ବୁର୍ଲା ପାୱାର ହାଉସ୍ ଆଉ ଜବାହର ଉଦ୍ୟାନ ବୁଲିଥିଲେ। ବୈଠକ ଉତରୁ ଆଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ ରାଜ୍ୟବାସୀଙ୍କର ସ୍ୱାର୍ଥକେ ନଜରଥି ରଖିକରି ମହାନଦୀ ଜଳ ବିବାଦର ସମାଧାନ କରାଯିବା ବୋଲି କହିଛନ୍। ଟ୍ରାଇବ୍ୟୁନାଲଙ୍କର ଏ ଗସ୍ତ ହେଉଛି ବହୁତ ଗୁରୁତ୍ୱପୂର୍ଣ୍ଣ। ଟ୍ରିବ୍ୟୁନାଲ ଯଦି ଏ ପନ୍ଥା ଆପଣେଇ ନଥାନ୍ତେ, ତାହେଲେ ମହାନଦୀ ଗୋଟେ ଅମୀମାଂସିତ ବିବାଦ ହେଇ ରହିଯାଇଥାନ୍ତା। ମୁଁ ସମ୍ପୂର୍ଣ୍ଣ ଆଶାବାଦୀ, ସରକାରଙ୍କ ତରଫରୁ ଏ ସମସ୍ୟାର ଅନ୍ତ ଘଟିବ। ଓଡ଼ିଶାବାସୀ ମହାନଦୀ ଜଳର କିଭଳି ଭାବେ ସୁବିନିଯୋଗ କରିବେ। ଆଶାକର୍ମୀମାନେ ଖାଲି ସ୍ୱାସ୍ଥ୍ୟକର୍ମୀ ନୁହନ୍, ସେମାନେ ସେବା ଆଉ ବିଶ୍ୱାସର ପ୍ରତୀକ ଆନ୍ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ସମ୍ବଲପୁରନ ଆଏଜ୍ ଆଶା ଆଉ ଗାଁ କଲ୍ୟାଣ ସମିତି ସମ୍ମିଳନୀଥି ଯୋଗ ଦେଇକରି ଶ୍ରୀ ପ୍ରଧାନ କହିଛନ୍, ଜିଲ୍ଲାର 3 ଲାଖ୍ନୁ ଏତ୍କା ପରିବାର ଲାଗି ଆଶା ଦିଦିମାନେ ଯେନ୍ ହିସାବେ ଦିନ ରାଏତ୍ ଗୁଟେ କରିକରି କାମ କରୁଛନ୍, ସେଟା ପ୍ରଶଂସନୀୟ ଆଏ। ଗାଁ ଇଲାକାନ ସ୍ୱାସ୍ଥ୍ୟ ସେବାର ଶକ୍ତି ହେଉଛେ ଗାଁ କଲ୍ୟାଣ ସମିତି। ବିକଶିତ ଓଡ଼ିଶା ଆଉ ବିକଶିତ ଭାରତ ଗଢ଼ବାର୍କେ ହେଲେ ସ୍ୱାସ୍ଥ୍ୟ, ଶିକ୍ଷା, ପରିମଳ ଆଉ ପାନୀୟ ଜଳ କ୍ଷେତ୍ରଥି ପରିବର୍ତ୍ତନ ଆନବାର୍ ସହିତେ ରୋଜଗାରକେ ଏତ୍କା ଗୁରୁତ୍ୱ ଦିଆଯିବାର ଜରୁରୀ ଆଏ ବୋଲି ଶ୍ରୀ ପ୍ରଧାନ କହିଛନ୍। ମୁଁ ଆପଣମାନଙ୍କର ପରିଶ୍ରମକୁ ଦେଖିଛି। ଯଦି ଆପଣମାନେ ମନେ ପକେଇବେ, 2014-15 ବେଳେ ଜଣେ ଆଶା ଦିଦିର ନାଁ ମାନନୀୟ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ତାଙ୍କ ମନ୍ କି ବାତ୍‌ରେ ଉଲ୍ଲେଖ କରିଥିଲେ। ଯମୁନା ମଣି, ସିଏ ବାଲେଶ୍ୱର ଜିଲ୍ଲାର ଆଶା ଦିଦି, ତାକୁ ପ୍ରଧାନମନ୍ତ୍ରୀ ଦିଲ୍ଲୀରୁ ରହିକି ବଣମଲ୍ଲୀକୁ ଖୋଜି ଆଣିକି ଜାତୀୟ ସ୍ତରରେ ଆଶା ଦିଦିମାନଙ୍କର, ବିଶେଷ କରିକି ଆମ ଓଡ଼ିଶାର ଆଶା ଦିଦିମାନଙ୍କର ସମ୍ମାନକୁ ବଢ଼େଇଲେ। ସେବେଠୁ ମୋ ମନରେ ଆଶା ଦିଦିମାନଙ୍କ ପ୍ରତି ଗୋଟେ ବୁଝିବା। ଚଲତି ଶିକ୍ଷା ବଛରେ ସ୍ନାତକୋତ୍ତର ପାଠ୍ୟକ୍ରମଥି ନାଁ ଲେଖାବାର୍ ଲାଗି ହେଉଥିବା ଏକକ ପିଜି ପ୍ରବେଶିକା ପରୀକ୍ଷା, ସିପିଇଟି ଲାଗି ଆଏଜଠାନୁ ଫର୍ମ ପୂରଣ ପ୍ରକ୍ରିୟା ମୂଲ ହେଉଛେ। ଆଗ୍ରହୀ ଛାତ୍ରଛାତ୍ରୀମାନେ ସାମ୍ସ ପୋର୍ଟାଲ ଜରିଏ ଆଏବା ମାସର 15 ତାରିଖ ତକ୍ ଫର୍ମ ପୂରଣ କରିପାରବେ। ଏପ୍ରିଲ 27ନୁ ମେ ମାସର 10 ତାରିଖ ତକ୍ ଭିନ୍ ଭିନ୍ ସ୍ନାତକୋତ୍ତର ବିଷୟ ଲାଗି ସିପିଇଟି ପ୍ରବେଶିକା ପରୀକ୍ଷା ହେବା। ପରୀକ୍ଷା ଫଲ୍ ଆଧାରଥି ଛାତ୍ରଛାତ୍ରୀମାନେ ସ୍ନାତକୋତ୍ତର ପାଠ୍ୟକ୍ରମ ବାଛିପାରବେ। ଜୁଲାଇ 10 ତାରିଖ ତକ୍ ସବୁ ବିଶ୍ୱବିଦ୍ୟାଲୟ ଆଉ ମହାବିଦ୍ୟାଲୟମାନକେ ସ୍ନାତକୋତ୍ତର ପାଠ୍ୟକ୍ରମ ମୂଲ କରବାର ଲକ୍ଷ୍ୟ ରଖାଯାଇଛି ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ କୁହାଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶାକେ ଧାରିଚ୍ ସମିଆ ଆଘନୁ ନକ୍ସଲ ମୁକ୍ତ କରାଯିବା ବୋଲି ପୁଲିସ୍ ମହାନିର୍ଦ୍ଦେଶକ ୱାଇ.ବି. ଖୁରାନିଆ କହିଛନ୍। ଶ୍ରୀ ଖୁରାନିଆ କହିଛନ୍, ଗଲା 2 ବଛର ଭିତରେ 591 ଝନ ନକ୍ସଲବାଦୀ ସମାଜର ମୁଖ୍ୟ ସ୍ରୋତଥି ସାମିଲ ହେଇଛନ୍। ଆତ୍ମସମର୍ପଣ କଲେ ସରକାରଙ୍କର ଧାରିଚ୍ ପୁରସ୍କାର ଆଉ ଥଇଥାନ ସୁବିଧା ଦିଆଯିବା। ମାତର୍କ ହିଂସା ଛାଡ଼ିକିରି ଆତ୍ମସମର୍ପଣ ନାଇଁ କଲେ ସୁରକ୍ଷା ବାହିନୀର ଅପରେସନର ଭୟଙ୍କର ପରିଣାମ ଭୋଗବାର୍କେ ପଡ଼ବା ବୋଲି ଶ୍ରୀ ଖୁରାନିଆ କହିଛନ୍। ପ୍ରକ୍ରିୟାରେ ଅଛି ଆଉ ଆମେ ବହୁତ ଆଶାବାନ କି ସମସ୍ତର ଯୋଉ ପ୍ରୟାସ ଚାଲିଛି, ସେଥିରେ ନିଶ୍ଚୟ ଆମେ ଗୋଟେ ନିଶ୍ଚିତ ତାରିଖ ଭିତରେ ଏ ସମସ୍ୟାର ଅନ୍ତ କରିପାରିବୁ। ଆଜି ବି ବହୁତ ଜୋରସୋରରେ ବହୁତ ବଡ଼ ଆକାର ଅପରେସନ କନ୍ଧମାଳ ଜିଲ୍ଲାରେ ଜାରି ରହିଛି। ଆମେ ଆଶାବାନ ଅଛୁ ତାର କିଛି ଭଲ ଫଳ ବାହାରିବ। ବିଶିଷ୍ଟ ସ୍ୱାଧୀନତା ସଂଗ୍ରାମୀ, ସମାଜସେବୀ ଆଉ ଶିକ୍ଷାବିତ୍ ଆଚାର୍ଯ୍ୟ ହରିହର ଦାସଙ୍କର ଜୟନ୍ତୀଥି ଆଏଜ୍ ରାଜ୍ୟବାସୀ ତାଙ୍କୁ ଶ୍ରଦ୍ଧାଞ୍ଜଳି ଜନଉଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଚାର୍ଯ୍ୟ ହରିହରଙ୍କୁ ଶ୍ରଦ୍ଧାଞ୍ଜଳି ଜନେଇକିରି ଜନସେବା ଦିଗେ ତାଙ୍କର ନିଷ୍ଠା ଆଉ ଆଦର୍ଶ ଆଏବା ପିଢ଼ି ଲାଗି ସବୁବେଲେ ପ୍ରେରଣା ହେଇକିରି ରହେବା ବୋଲି କହିଛନ୍। ଆଚାର୍ଯ୍ୟ ହରିହରଙ୍କର ସ୍ମୃତିଥି ଆଏଜ୍ ବେଲବୁଡ଼େ ଜୟଦେବ ଭବନନ ଗୁଟେ ସାଧାରଣ ସଭାର ଆୟୋଜନ କରାଯାଇଛି। କାର୍ଯ୍ୟକ୍ରମଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେଇଛନ୍। ଭୁବନେଶ୍ୱର ଆଚାର୍ଯ୍ୟ ବିହାରଠାନେ ଥିବା ତାଙ୍କର ପ୍ରତିମୂର୍ତ୍ତିଥି ଆଏଜ୍ ସକାଲ ବେଲା ବହୁତ ବିଶିଷ୍ଟ ବ୍ୟକ୍ତି ମାଲ୍ୟାର୍ପଣ କରିଥିଲେ। ତାର ଉତରୁ ଦିନର 10:30 ବଜେ ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ ଭୁବନେଶ୍ୱର ଆଚାର୍ଯ୍ୟ ହରିହର ପାର୍କନ ତାଙ୍କର ଗୁଟେ ପ୍ରତିମୂର୍ତ୍ତି ଉନ୍ମୋଚନ କରାଯାଇଥିଲା। ଭୁବନେଶ୍ୱର ଦକ୍ଷତା ବିକାଶ ପରିଷଦନ ଆଏଜ୍ଠାନୁ ବିଶ୍ୱ ଦକ୍ଷତା ପ୍ରତିଯୋଗିତା ମୂଲ ହେଇଛେ। ପ୍ରତିଯୋଗିତାଥି ପୂର୍ବ ଭାରତର ଜୁଆନ ପିଢ଼ିମାନେ ନିଜର ନିଜର ଦକ୍ଷତା ପ୍ରଦର୍ଶନ କରବେ। ଇଥର ପ୍ରତିଯୋଗିତାଥି ପାଞ୍ଚଟା ରାଜ୍ୟ ଆଉ ଗୁଟେ କେନ୍ଦ୍ରଶାସିତ ଅଞ୍ଚଳର 230 ଜଣ ପ୍ରତିଯୋଗୀ ଭାଗ ନଉଛନ୍। ପ୍ରତିଯୋଗିତା ଆଏବା 2 ତାରିଖ ତକ୍ ଚାଲବା। ରାଜ୍ୟ ଯୋଜନା ଆଉ ସଂଯୋଜନ ବିଭାଗ ଓଡ଼ିଶା ସେଣ୍ଟର ଫର୍ ଇଣ୍ଟିଗ୍ରେଟେଡ୍ ଡେଭଲପମେଣ୍ଟ ତରଫୁ ଭୁବନେଶ୍ୱର ଲୋକସେବା ଭବନନ 2 ଦିନିଆ ବିକାଶ ମନ୍ଥନ ପରାମର୍ଶ ସମ୍ମିଳନୀ ଆଏଜ୍ଠାନୁ ମୂଲ ହେଇଛେ। ଇ ଅବସରେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଯୋଗ ଦେଇକରି 2036 ମସିହା ତକ୍ ବିକଶିତ ଓଡ଼ିଶା ସହିତେ 2047 ତକ୍ ବିକଶିତ ଭାରତ ଗଢ଼ବାର୍ ଦିଗେ ସଭେ ଯୋଗଦାନ କରୁନ୍ ବୋଲି କହିଛନ୍। ବୈଠକଥି ସମାବେଶୀ, ସ୍ଥାୟୀ ଆଉ ସଂସ୍ଥାଗତ ସୁଦୃଢ଼ୀକରଣକେ ଜୋର ଦିଆଯାଇଛି। କଳାହାଣ୍ଡି ମା ମାଣିକେଶ୍ୱରୀ ବିଶ୍ୱବିଦ୍ୟାଳୟ ଜାତୀୟ ସେବା ଯୋଜନା ଆଉ ମେରା ଯୁବା ଭାରତ ଜିଲ୍ଲା ଶାଖା ତରଫୁ ବିକଶିତ ଭାରତ ଯୁବ ସଂସଦ କାର୍ଯ୍ୟକ୍ରମ ହେଇଯାଇଛି। କାର୍ଯ୍ୟକ୍ରମଥି 114 ଜଣ ପ୍ରତିଯୋଗୀ ଭାଗ ନେଇଥିଲେ। ଜିଲ୍ଲା ସ୍ତରୀୟ ପ୍ରତିଯୋଗିତାଥି ଭାଗ ନେବାର୍କେ 91 ଜଣକୁ ବଛା ଯାଇଛି। ଆଜିର କାର୍ଯ୍ୟକ୍ରମଥି ଭାରପ୍ରାପ୍ତ କୁଲପତି ଡକ୍ଟର ନିବେଦିତା ନାଥ ଉଦ୍ଘାଟନ କରିଥିଲେ। ସୁବର୍ଣ୍ଣପୁର ସରକାରୀ ଆଦର୍ଶ ସ୍ନାତକ ମହାବିଦ୍ୟାଳୟନ ଭିଲ୍ ବିକଶିତ ଭାରତ ଯୁବ ସଂସଦ କାର୍ଯ୍ୟକ୍ରମ ହେଇଯାଇଛି। ଇ ଅବସରେ ଜରୁରୀକାଳୀନ ପରିସ୍ଥିତିର 50 ବର୍ଷ, ଭାରତୀୟ ଗଣତନ୍ତ୍ର ପାଇଁ ଶିକ୍ଷା ଶୀର୍ଷକଥି ହେଇଥିବାର ବକ୍ତୃତାମାଳାଥି ଛାତ୍ରଛାତ୍ରୀମାନେ ନିଜର ନିଜର ମତାମତ ଉପସ୍ଥାପନ କରିଥିଲେ। ଦେବଗଡ଼ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ପରିସରନ ଜିଲ୍ଲାସ୍ତରୀୟ ଜନଗଣନା ଅଧିକାରୀଙ୍କର 2 ଦିନିଆ ସମୀକ୍ଷା ଆଉ ତାଲିମ ଶିବିର ହେଇଯାଇଛି। ଆଏବା ବଛର ହେବାର୍କେ ଥିବା ଜନଗଣନା କାମ ଠିକ୍ ଭାବେ ଆଉ ଦାୟିତ୍ୱର ସହିତ କରବାର୍କେ ଇ ଅବସରେ ଅଧିକାରୀମାନଙ୍କୁ ତାଲିମ ଦିଆଯାଇଛି। କାର୍ଯ୍ୟକ୍ରମଥି ଜିଲ୍ଲାପାଳ ଆଉ ଜିଲ୍ଲା ମୁଖ୍ୟ ଜନଗଣନା ଅଧିକାରୀ କବୀନ୍ଦ୍ର କୁମାର ସାହୁ ଅଧ୍ୟକ୍ଷତା କରିଥିଲେ। ସୁବର୍ଣ୍ଣପୁର ଜିଲ୍ଲା ସଂସ୍କୃତି ଭବନ ପରିସରନ ଜିଲ୍ଲା ପ୍ରଶାସନ ଆଉ ଜିଲ୍ଲା ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ବରିଷ୍ଠ ନାଗରିକମାନଙ୍କର ଲାଗି ଗୁଟେ ଯୋଗ ଶିବିରର ଆୟୋଜନ କରାଯାଇଛି। ଶିବିରଥି 100ନୁ ଅଧିକା ବରିଷ୍ଠ ନାଗରିକ ଯୋଗ ଦେଇଥିଲେ। ଯୋଗଗୁରୁ ମନୋଜ କୁମାର ପଣ୍ଡା ଆଉ ଦ୍ୱିତୀକୃଷ୍ଣ ପଣ୍ଡା ଯୋଗ ଶିକ୍ଷା ଦେଇଥିଲେ। ଇ ଅବସରେ ବରିଷ୍ଠ ନାଗରିକମାନଙ୍କୁ ମୋବାଇଲ ଫୋନର ସଠିକ୍ ବ୍ୟବହାର, ସାଇବର ଅପରାଧ, ସ୍ୱାସ୍ଥ୍ୟ ସମସ୍ୟା ବାଗେର ଭିନ୍ ଭିନ୍ ବିଷୟଥି ସଚେତନ କରାଯାଇଥିଲା। କାର୍ଯ୍ୟକ୍ରମଥି ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ରେଲବାଇ ଆଉ ଆକ୍ସେସ୍ ଟୁ ଜଷ୍ଟିସ୍ ସଂଗଠନ ତରଫୁ ବୌଦ୍ଧ ରେଲ ଷ୍ଟେସନନ ଶିଶୁ ଚାଲାଣ ନିରୋଧୀ ସଚେତନତା କାର୍ଯ୍ୟକ୍ରମ ହେଇଯାଇଛି। ଶିଶୁ ଚାଲାଣ ଆୟତ୍ତ କରବାର୍ ଲାଗି କେନ୍ କେନ୍ ପଦକ୍ଷେପ ନିଆଯାଇ ପାରବା, ସେ ବାବଦେ ଟ୍ରେନ୍ ଯାତ୍ରୀମାନଙ୍କୁ ସଚେତନ କରାଯାଇଥିଲା। ବୌଦ୍ଧ ଟାଉନ ହଲ୍ ପରିସରନ ଜିଲ୍ଲାସ୍ତରୀୟ ଆଶା, ଗାଁ କଲ୍ୟାଣ ସମିତି ଆଉ ମହିଳା ଆରୋଗ୍ୟ ସମିତି ସମ୍ମିଳନୀ ହେଇଯାଇଛି। କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ଅନିରୁଦ୍ଧ ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ଡାକ୍ତର ମହେନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତାଥି ହେଇଥିବାର ସମ୍ମିଳନୀଥି ଆଶା, ଗାଁ କଲ୍ୟାଣ ସମିତି ଆଉ ମହିଳା ଆରୋଗ୍ୟ ସମିତି ସହିତ ତିନିଟା ଜନ ଆରୋଗ୍ୟ ଉପକେନ୍ଦ୍ରକେ ସମ୍ମାନିତ କରାଯାଇଥିଲା। ପାଣିପାଗ। ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗେ ଜାଗାନ ପାଗ ସୁଖା ରହେବା। 2 ଦିନ ତକ୍ ପାଗ ଏନ୍ତା ରହେବା। ତାର ଉତରୁ ଦିନର ଆଉ ରାତିର ତାପମାତ୍ରା 2ନୁ 3 ଡିଗ୍ରୀ ତକ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଦେଶକେ ଜରାୟୁ କର୍କଟ ମୁକ୍ତ କରବାର୍ ଲାଗି ଆଏବା କାଏଲ୍ ଟିକାକରଣ ଅଭିଯାନର ଶୁଭାରମ୍ଭ କରବେ ପ୍ରଧାନମନ୍ତ୍ରୀ। ହୀରାକୁଦନ କ୍ଷେତ୍ର ପରିଦର୍ଶନ କରିକିରି ବିଭାଗୀୟ ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କଲେ ମହାନଦୀ ଜଳ ବିବାଦ ଟ୍ରିବ୍ୟୁନାଲ ସଦସ୍ୟ। ଆଶାକର୍ମୀମାନେ ସେବା ଆଉ ବିଶ୍ୱାସର ପ୍ରତୀକ ଆନ୍, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ଧାରିଚ୍ ସମିଆ ଆଘନୁ ଓଡ଼ିଶାକେ ନକ୍ସଲ ମୁକ୍ତ କରାଯିବା, କହେଲେ ପୁଲିସ ମହାନିର୍ଦ୍ଦେଶକ। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।